ଦେଖୁନ୍ ତ, ଇଟା ଆମର୍ ବାବୁ ଗୁଟେ ଘଡ଼ି ମଗେଇଛେ, ଇତାର୍ ଦାମ୍ ହଉଛେ 244 ଟଙ୍କା। ଏଟା ଆମର୍ ବାବୁ ହଷ୍ଟେଲରେ ରହେସି ତ, ସେଥିର୍ ଲାଗି ସେ ଘଡ଼ି ଗୁଟେ ମଗେଇଛେ। ସେନେ ତାଙ୍କେ ଘଡ଼ି ଟିକେ ବି ଦରକାର୍ ପଡ଼୍ସି ବୋଇଲେ। ଏଟା ଏନ୍ତା ପ୍ୟାକିଂ ହେଇକିରି ଆସିଛେ। ଦେଖୁନ୍, ଏଟା ସୁନ୍ଦର ପ୍ୟାକିଂ ହେଇକିରି ଆସିଛେ। ଆଉ ଏଟା ଏନ୍ତା ବି ନି ଥାଇ, ଦେଖୁନ୍, ପୁରା ପ୍ୟାକିଂକେ ଦେଖଉଛେଁ। ଏଟା ଏନ୍ତା ଥିଲା, ଏଟା ଏନ୍ତା ଥିଲା। ତାରପରେ ଗୁଟେ ଏନ୍ତା ଅଛି ଏଟା। ତାର୍ ଉପରେ ଇଟାକେ ଢପା ହେଇଥିଲା, ଢପା ହେଇକିରି ଫେର୍ ଏଟା ଏନ୍ତା ପ୍ୟାକିଂ ହେଇକିରି ଆସିଛେ। ଦେଖୁନ୍, ଏଟା ଗୁଟେ ଭିତରେ ପ୍ୟାକିଂ, ସୁନ୍ଦର ପ୍ୟାକିଂ କରାହେଇଛେ। ଏଟା ତାର୍ ବିଲ୍ ଆସିଛେ 244 ଟଙ୍କା। ତାରପରେ ଏଟାକେ ଆମେ ଏନ୍ତା ଖାପିଦେମା। ବାବୁ ଯାଇଛେ ଆମର୍ ଭୁଜି କରି, ତ ସେଠାନୁ ସେ ଆସ୍ଲେ ତାର୍ ଗିଫ୍ଟ ଦେଖବା। ତାକେ ମୁଇଁ କହିଥିଲି ଗୁଟେ ମଗେଇ ପକା, ତ ସେ ମଗେଇଛେ ଏଟା, ହେଥିଲାଗି ତାକେ ମଗେଇ ଦେଇଛେଁ। ରଖିଦଉଁ, ତାପନେ ଆସ୍ଲେ ଦେଖମା। ମୁଇଁ ଯାଉଛେଁ ଏଖେନ୍ ମୋର୍ ଆଲୁ ଚନା ସିଝେଇ, ମାନେ ଚନାକେ ବତରେଇଛେଁ, ସେଟା ତ ରାତି ହେଲ୍ ସକାଲେ ସେଟା ସିଝା ହେବା। ଏଖେନ୍ ମୁଇଁ ସିଝାବି ଆଲୁ। ଦେଖୁନ୍, ମୁଇଁ ଆଲୁ ସିଝାବି। ଇନେ ନିଆଁ ଜାଲିନ ଆଲୁ। ଆଉ ଏଇଟା ଦେଖୁନ୍, ପୁଠି ମାଛ୍, ଜିଆ ମାଛ୍, କେଁ କେଁ ମାଛ୍ ଗୁରା। ଆଉ ଇଟା ବି ହଉଛେ ପୁଠି ମାଛ୍। ଦେଖୁନ୍, ଇଟା ପୁଠି ମାଛ୍। ପୁରା ଫ୍ରେଶ୍ ଫ୍ରେଶ୍ ଲାଗିଛେ। କେନ୍ କେନ୍ଟା ଟିକେ ଜିତି ଯାଇଛେ, ମାନେ ଟିକେ ପଚଲା ମେତାର୍ ହେଇଯାଇଛେ। ଯେନ୍ଟା ଖୁବ୍ ଆଗରୁ ଲାଗିଛେ, ସେଟା ପଚଲା ମେତାର୍ ହେଇଛେ। ଏଖେନ୍ ଏଖେନ୍ ପୁରା ଫ୍ରେଶ୍ ଫ୍ରେଶ୍ ଲାଗିଛେ, ସୁନ୍ଦର୍ ଦିଶୁଛେ। ତ ଏଖେନ୍ ମୁଇଁ ଏଟା ଯିବି ଆଲୁ ଚନା ସିଝେଇ କୁଛେଁ, ଏଟା ଯେନ୍ ଆଲୁ ସିଝାବି, ଆଲୁ ସିଝାବି, ତାର୍ ପଛେ ମୁଇଁ ଭାତ୍ ଖାଏବି। ଆଜି ଭାତ୍ ନିହା ଖାଏ। ଦେଖୁନ୍, ଏଟା ଆମର୍ କୁଆଁ, ଆମର୍ କୁଆଁ ଭିତରେ ଗୁଟେ ବଡ଼େ ମୁଗୁରା ମାଛ୍ ଅଛେ। ମାଛ କହେଲେ ସେ ଆଏସି ଉପରକେ, ଆମର୍ ନନି ମାଛ କହେବା ବେଲେ ସେ ଉପରକେ ଆଏବା। ମାଛ, ଆ, ଆ। ଦେଖଲା, ମାଛକେ ଡାକଲି କି ସେ ପଲେଇ ଆଏଲା ମାଛଟା। ଆପଣମାନକେ ନେଇ ଦିଶେ। କୁଆଁ ଭିତରେ ବୁଆ ଆମର୍ ମା ଇଏ ମୋବାଇଲରେ ଢୁକି ଢୁକା ଯିବା। ମାଛ, ମାଛ କହିଲି କି ମାଛ ପଲେଇ ଆସଲା ଉପରକେ। ଆଉ ହ୍ୟାଲୋ ଗାଇଜ୍, ମୁଇଁ ତ ନମସ୍କାର ବି ନିହା କରେ। ହ୍ୟାଲୋ ଗାଇଜ୍, ନମସ୍କାର, ଜୟ ଜଗନ୍ନାଥ। ଆଉ ଆପଣମାନେ ସମସ୍ତେ ଭଲରେ ଅଛନ୍? ଆମେ ବି ଅଛୁଁ ଭଲରେ। ଦେଖୁନ୍, ଏଟା ବଢ଼େଲ୍ ପଚେଇଥିଲି ଏଠାନେ, ସବୁ ଫାଟି ଫାଟି ଯାଇଛେ। କେତେଟା ସବୁ ଖାଇ ସାରଲେ, ଆଉ ଦୁଇଟା ଅଛି। ଏଟା ଦେଖୁନ୍, ଏଟା ଆମର୍ ଚାଉଲ୍ ଆସିଛେ, ରାସନ ଚାଉଲ୍ ଯେନ୍ କହେସନ୍, ହେଟା ଚାଉଲ୍ ଆସିଛେ। ଆଉ ମୁଇଁ ଏଟା ଏଖେନ୍ ଯାଉଛେଁ ଆଲୁ ସିଝାବି। ଆମର୍ ବାବୁ ଗୁଟେ କୁକୁଡ଼ା ଚିଆଁ ରଖିଛେ, ତିନିଟା କୁକୁଡ଼ା ଚିଆଁ ରଖିଛନ୍ ଆମର୍ ଛୁଆଗୁରା। ତିନିଟା କୁକୁଡ଼ା ଚିଆଁ ରଖିଛନ୍ ବେଲେ ସେଗୁରା ହଉଛେ, ସେଟାକେ ବାହାରେ ବୁଲଉଛେ ସେ। ତାପନେ ଆମର୍ ଛୁଆ ଦୁଇଟା ଯାଇଛନ୍ ଭୁଜି କରି, ଗୁଟେ ସାନ୍ଟା ଅଛେ ଘରେ। ବଡ଼୍ ଛୁଆଟା ଯେନ୍ ବାବୁ କହେସିଁ, ଆଉ ଗୁଟେ ନନି ଯେନ୍ ଝିଆରୀଟା କହେସିଁ, ସେ ଦୁଇ ଜଣ ଭୁଜି କରି ଯାଇଛନ୍। ଆମର୍ ବଂଶ ଭିତରେ ଗୁଟେ ମାନେ ଜଣେ ଭୁଜି ଦଉଛନ୍, ସେମାନେ ସବୁ ଛୁଆ ପିଲାକେ ନେଇଯାଇଛନ୍। ଆମକେ ବି ଡାକୁଥିଲେ, ଆମେ ନି ଗଲୁଁ। ମତେ ଏନ୍ତା ଟିକେ ଭୁଜି ଭୁଜା ଯାଇକି ଏତେ ମନ୍ ନି ଲାଗେ। କାଏଲ୍ ଦଶମୀ ଥିଲା, ଦଶହରା ଥିଲା, ଆମର୍ ଗୁଟେ ବଡ଼୍ ପର୍ବ ହେଟା, ଆମର୍ କାଷ୍ଟ୍‌ର ଗୁଟେ ବଡ଼୍ ପର୍ବ। ଆମର୍ ସେଟା ଘରେ ପୂଜା ନି ହେ, ମାନେ ଏଥର ପୂଜା ନି ହେଇ। କାଏଲ୍ ଗୁଟେ ଭିଡିଓ କରିଥିଲି, ସେଟା ମୁଇଁ ଛାଡ଼ି ନି ପାରଲି ବୋଲେ ଆଏଜ୍ ଗୁଟେ ଅଲଗା ଭିଡିଓ କରୁଛେଁ। ଆଏଜ୍ ଗୁଟେ ଅଲଗା ମୁଇଁ ଭିଡିଓ କରୁଛେଁ, ଯେନ୍ଟାକି ମୁଇଁ ଛାଡ଼ବି। ଆଉ ଆପଣମାନେ ଦେଖବେ, ଭିଡିଓ ଭଲ୍ ଲାଗଲା କହେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍‌କେ ଦାବବେ। ଆଉ ମୋର୍ ଗୁଟେ, ମୁଇଁ ସବୁବେଲେ ସେ ହାତେ ଧରି ଧରି ଇଏ କରୁଛେଁ, ଭିଡିଓ କରୁଛେଁ, ଟିକେ କରି ନି ହେ। ତ ଯେନ୍ଠାନେ ଗୁଟେ ମଡ଼େଇ ମଡ଼େଇ କିରି କରଲେ ଠିକ୍ ହେତା। ଦେଖୁନ୍। ନମସ୍କାର, ମୁଇଁ ଇଟା ବହୁତ ଗରମ ଲାଗୁଛେ। ସମସ୍ତେ ଥିଲେ ଟିକେ ମୁଇଁ ଭିଡିଓ କରିକି ନି ପାରେ, ମତେ ଟିକେ ଲାଜ୍ ଲାଜ୍ ଲାଗ୍ସି। ଆମର୍ ବଡ଼ଟା ଟିକେ ପଲେଇ ଆସିଲେ ତ ମତେ ଟିକେ ଅଡ଼ୁଆ ଅଡ଼ୁଆ ଲାଗ୍ଲା, ମୁଇଁ କରିନି କରଲି ହେଥିର୍ ଲାଗି ହେଦି ଭିଡିଓ। ଆଉ ଦେଖୁନ୍, ଇଟା ଆମର୍ ଗୁଦାମ୍ ଘର୍। ଗୁଦାମ୍ ଘର୍ କହେଲେ ଆଗେ ଟିକେ ବେଶୀ ସାମାନ୍ ଥିଲା, ଏଖେନ୍ ଲକଡାଉନ୍ ଲାଗି ଏତେ ସାମାନ୍ ପତର୍ ନି ରଖବାର୍। ତ ବିରି, ମଇଦା, ଅଟା, ସୁଜି ସବୁ ରଖା ହେଇଛେ, ଲାଇନ୍ ନିନ, ଭାଗି ଦେଇଛେ। ଆଉ ଦେଖବେ ମୋର୍ ଭିଡିଓକେ, କେନ୍ତା ଲାଗ୍ବା ଯେ କହେବେ। ରଖୁଛେଁ।